ମା। ଓ। ହଁ। ଶୁନ୍ ତ। ମୁଇଁ ଆମର୍ ଖେତ୍କେ ଯାଉଛେଁ। ଆମର୍ ଚାଷ୍ ଚୁଷା ଟିକେ ଦେଖିକରି ଆଏମି। ହେଁ? ଆର୍ ମତେ ବଡ଼ ଆଶୀର୍ବାଦଟେ ଦେ ତ ତୋର୍। गली गली तेरी लाल चली, जियो रे बाहुबली, प्राणों से बढ़कर। ଭଲେ ଥା ରେ ପୁଅ, ଭଲେ ଥା, ବଡ଼ ଲୋକ୍ ହ, ମହାପୁରୁଷ ହେଇଥାଉ, ତୋର ଆଶୀର୍ବାଦ ନେଇ। ବଏଲେ ମୁଇଁ ଯାଉଛେଁ ସେନେ। ହେ ଗୋ। ହଁ, ଯା। ପାଏନ୍ କାଇଁ ନାଇଁ ପିଇବୁ, ଖରା କରୁଛେ ରେ ପୁଅ। ପାଏନ୍ କାଏନ୍ ର କଥା କହେସୁ ମା, ପାଏନ୍ କାଏନ୍ ଅଛେ ମୋର୍, ତୁଇ ହେଥିର୍ ଚିନ୍ତା ନାଇଁ କରବୁ ତ। ଏ ପୁଆ, ନାଇଁ ପିଇବୁ, ବଢ଼ି ପଡ଼ିଯିବୁ। କିଛି ନାଇଁ, ଖରା କିଛି ନାଇଁ ଲାଗେ ଗୋ, ମୁଇଁ ଯାଉଛେଁ ଖେତ୍କେ ସିନେ, ହେଁ? ଯା ରେ ପୁଅ। ହଁ, ଯାଉଛେଁ। ଆଇବୁ ସା ଗଲା। ଜଲଦି ପଲାମି, ଚିନ୍ତା ନାଇଁ କରବୁ ତ। ପଡ଼ି କରି ନାଇଁ ରହେବୁ। ବିଲକୁଲ ନା ପଡ଼େ, ହେଥିର୍ ଚିନ୍ତା ନାଇଁ କର। ଆଜ୍ କା ଏସେ କାମ କରମି ନା ରେ ବୁଆ, ଆନିଛେଁ ରନ୍ଧାଟା ଆନିଛେଁ। ପୁରା ଖରା ଘା କାଟବା ରେ, ନା ହେଲେ ନା ହେବା। ଫୁଲ୍ ପେଗ୍ ଏଟା। ଏତ୍କି ମିଲଲା ହୋ। ବେଶ କାମ ଆଏ, କାମ ଆଜ୍ ବହୁତ ହେବା ବୁଝଲେ। ଏନ୍ତା କେତେ ଉଡ଼ି ଯିବା। ଟିକେ ମାରଲୁ ବେଲେ ଚଲଲା। ନୂଆ ପିଲା ଲୋକ୍ କିନି ରେ, ଗେଞ୍ଜିତି ବି ଲାଗିଗଲା। ଇଟା ବି ଚଲବା, କାମ କଲା ବେଲେ କାମ ଦେବା। ଯାଉଁ। ଇ ଯାହା ଦେଖୁଛୁ, ଇ ସବୁ ଉଡ଼ାବା ଆଜ୍ଞା। KBC ଥି କ୍ୱେଶ୍ଚନ ଆଏବା। ଇଥର KBC ଥି କ୍ୱେଶ୍ଚନ ଆଏବା, ପିଲା ଲୋକ୍ ମଦ ପିଇକରି ଯଦି ଚାଲଲା ଲୋକ୍, ସେ ପାହା ପକଉଥିସି ଆଗଣେ ଆଗଣେ, ସିଧା ସିଧା ପାହା ପକଉଥିସି। କିନ୍ତୁ ସେ ତାର୍ ପାହା କାଏଁ ଯେ ଇଆଡ଼େ ସିଆଡ଼େ ପଡ଼୍ସି? ଅପସନ୍ A, ସେ କଣ୍ଟ୍ରୋଲରେ ଥିସି। ଅପସନ୍ B, ତାର୍ ଇଚ୍ଛା ଲାଗ୍ସି ଯେ ପକାସି। ଅପସନ୍ C, ତାର୍ ପକାବାର୍ ନାଇଁ ଥେ, କିନ୍ତୁ ପାହା ତାର୍ ପଡ଼ି ଯାଉଛି। ଆର୍ ଅପସନ୍ D, ଇ ସବୁ ଇ ଲଗା। ଚାଲବାଟା ତ ମୁଇଁ ବି ସିଧା ଚାଲୁଛେଁ। ବାକି ମୋର୍ ଗୋଡ଼ ଇଆଡ଼୍ ସିଆଡ଼୍, ସିଆଡ଼୍ ଇଆଡ଼୍। ଶଳା ଲଫଡ଼ା ମାରଲା ଲେଖେନ୍ କେନ୍ତା ମାରେ। ଏ ସବୁ ଇ ଯେତେ ଇନ୍ତା ଖରା, ଇ ଖରା, ଆଜ୍ ଖରାର୍ ବୁଆ ଆଇ ବୁଝଲେ। ଖରା କେଁ ଲାଗ୍ବା? No, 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 no. Style ହେ ମୋର୍। ମୋର୍ ଷ୍ଟାଇଲ୍ ହେ। ମୋର୍ ଷ୍ଟାଇଲ୍, ତୁମେ ମାନେ ଭାବୁଥିବ ମୁଇଁ ହିଟି ପଡୁଛେଁ ବୋଲି। ହିଟି ନା ପଡ଼ବାର୍ ମୁଇଁ। ମୁଇଁ ଏନ୍ତି ଡେଲି ଆଏସି ଖେତ୍କେ, ମୁଇଁ ହିଟି ନା ପଡ଼ବାର୍ ଏଟା ବୁଝଲେ, ମୁଇଁ ହିଟି ପଡ଼େ ମୁଇଁ। ଏଭ୍ରିଥିଙ୍ଗ ଫାଇନ୍ ହେ, ଏଭ୍ରିଥିଙ୍ଗ ଫାଇନ୍, ଓକେ, thank you. ଇତର ସବୁ ଓକେ, ଓକେ ହେ ଭାଇ, ଓକେ ହେ, କିଛି କଥା ନାଇଁ। ହେଦିଟା ଡୋଲି, ଏଭ୍ରିଥିଙ୍ଗ ଫାଇନ୍, ଓକେ। ହେନ୍ତେ ଚାଲେ ଗୋ, ହେନ୍ତେ, ହେନ୍ତେ। ଏ ଗୋଡ଼ ହେନ୍କେ ଚାଲ୍। ଷ୍ଟାଇଲ୍, ଷ୍ଟାଇଲ୍ ଆମର୍। ତ ମୋର୍ କିଛି କଥା ନାଇଁ, ମୋର୍ ଷ୍ଟାଇଲ୍। ଆହା ରେ ବୁପୁରା, ଆହା, ମାଏଟ୍। ବଡ଼ା ଚେତ୍ ବା ନାଇଁ ତତେ। ବଡି ବାଲା ହେ ନା। ଚଲବା। ମୋର୍ କୁଏଡ଼ କେଣେ ଗଲା ରେ, କୁଏଡ଼। କେନ ଅଛୁ ଯେ? ଜଲଦି ମୋର୍ ନିକେ ପଲେଇ ଆ। କେନ ଅଛୁ? ହେନ ଅଛୁ। କିଛି ନାଇଁ, ମୁଇଁ ଆନମି, ତୁଇ ନା ମୋର୍ ନିକେ, ମୁଇଁ ଆନମି। ମୋର୍ କୁଏଡ଼ ରେ, ନାଇଁ ଯିବୁ କାହିଁ ଇଆଡ଼େ ସିଆଡ଼େ ରେ, ମୋର୍ କୁଏଡ଼। Fine, everything is fine. Nothing this is problem, nothing it's yours. Everything is okay, fine. In this guy, this duli of guy is fine. English ବି ବହୁତ ଜାନସି ମୁଇଁ, ପିଲା ଯାକରି ଇଂଲିଶ ପାରସି ନା ତ ବାହାରେ ନାଇଁ। ସବୁ ଭାଇ ଦେଖିନେମି ସବୁ। ଖରା ତରା ଏଟା ଚାଲା ମତେ ଚାନ୍ସ ନାଇଁ ନା। ହେ, ଛାଣିଦେଲି। ମାଖନ୍ ବାର୍ ଛାଣିନେଲି। ସବୁ ଦେଖିଲି ନ ନାଇଁ ତ। ଏ, ଦେ, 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 ଗୋଡ଼ ଅଟକୁ, ଏ ଗୋଡ଼। ବାଃ। ତ ମୋର୍ ଲାଗି ତ ମୁଇଁ ଯେନ୍ ହାଲତରେ ଅଛେଁ, ଡେଞ୍ଜର, କିଛି କଥା ନି। ବନେଇ। ମଡୁଆ କରିଛେ ଚାଷ୍, ନାଇଁ ଲାଗେ କେଭେ ଫାସ୍। ମାଖନ୍ ବାର୍ ଦେଖ, ମାଖନ୍। କାହିଁ ଗଲୁ ରେ ମୋର୍ ମାଖନ୍ ଏ? ପଲେଇ ଆଇଛେ ତୋର୍ ମାଲିକ୍। ଓରେ ମୋର୍ ମାଖନ୍। I am coming. ତୋର୍ ପାଖକେ ଆଉଛେଁ ମୁଇଁ, ଚିନ୍ତା ନାଇଁ କର୍ ମାଖନ୍। ଏ କୁଏଡ଼, ତୋର୍ କାମ୍ ନାଇଁ ନ ଇନ, ଠା ଇନ ତୁଇ, ମୋର୍ କୁଏଡ଼। ନାଇଁ ହେବୁ ଇଆଡ଼୍ ସିଆଡ଼୍। ମାଖନ୍ ଥି ମୋର୍ କୁଏଡ଼ର କାଁ କାମ୍? ଇଆଡ଼େ ସିଆଡ଼େ ନାଇଁ ହେବୁ କୁଏଡ଼। ଦେଖ, କହୁଛେଁ, ଚିଟିଂ ନାଇଁ କରୁ, ଚିଟିଂ ନାଇଁ। ମୋର୍ ମାଖନ୍। ଇନ୍ତା ରାସ୍ତାରେ ମୋର୍ ଗୋଡ଼ ଯେନ୍ ହାଲତରେ ସେ ଯାଇପାରନି। ପହଞ୍ଚି ଆଇଛେଁ ମୁଇଁ। ମାଖନ୍ ଗଛରେ ମାଖନ୍ କାହିଁକି ଫଲେ? ହେଟା ହେଇ ନା ପାରେ ମାଖନ୍। ଆରେ ଥର ମାଖନ୍ ଥି କାକେର୍ ଫଲାମି ମାଖନ୍ ବୋଇଛି। ମଡୁଆର୍ ଚାଷ୍ ଏଇଟା। ଚିନ୍ତା ନାଇଁ କର। ସାହାଯ୍ୟ ଗୁଟେ ମୋର୍ ମାଖନ୍। ଦେଖ ଆଜ୍ଞା, ଦେଖ। ମଦୁଆର୍ ଚାଷ୍। ମାଖନ୍, ମାଖନ୍, ମାଖନ୍। ମାଖନ୍ ଗଛ୍ ଥି ମୋର୍ ଏକ୍ସଟ୍ରା ଗଛ୍ ମାନେ କର୍ମି ମୁଇଁ। ଆରେ ଥର ମାଖନ୍ ଥି ତରଭୁଜ୍ ସିଓର ଫଲାମି, ଗ୍ୟାରେଣ୍ଟି ହେ, ମଦୁଆର୍ ବାଜା ହେବ। ମୋର୍ ଚାଷ୍ ବାଡ଼ି ତ ସବ୍ ମୁଇଁ ଦେଖଲି। ଗାଧି ଗୁଧା କରି ଯାଏସିଁ ରେ ବୁଆ ଘରକେ, ମା ଯଦି ଜାନବା ମୁଇଁ ଗାଲି ଦେବା ମତେ, ଗାଧି ଗୁଧା କରି ମୁଇଁ ଯିମି ଘରକେ। ଗୁଟେ ଗୀତ୍ଟେ ସୋର୍ ହଉଛେ, ଗୀତ୍ ଗାଇ ଗାଇ ଯିମି ମୁଇଁ। ହାୟ ରେ, 8-10ଟା ପାଉଚ୍ ପିଉଛେଁ, ସତରେ 10-20ଟା ପାଉଚ୍ ପିଉଛେଁ। ଏ ସବୁ ଖେତ୍ ବୁଲି ବୁଲି ଅଥା ମୁଇଁ ହେଇ ଯାଉଛେଁ ରେ। ଏ ବୁଲି ବୁଲି ମଦ ପିଉଛେଁ।